ଜୟ ମା କାଲୀ, ସମସ୍ତଙ୍କୁ ମୋର ଜୁହାର। ଆପଣମାନେ କେନ୍ତା ଅଛନ୍? ମତେ ବହୁତ ଲୋକ୍ କହେସେ କି ବ୍ଲଗ୍ ବନାସି, ବନେଇ ନାଇଁ ଜାନେ, ଆର୍ କାଣା ଗୋଟେ ବନାସି, ଭିଡିଓ ବି ଭଲ୍ ନାଇଁ ଲାଗେ ତାରଟା, ବନେଇ ନାଇଁ ଜାନେ ବୋଲି। ହେଲେ କହେବାଟା ଆଉ ବନାବାଟା ଭିତରେ ବହୁତ ଫରକ୍ ପଡ଼ସି, ହେଲା। ଯେନ୍ ମାନେ କହେସେ ବନାଲା ବେଲେ କେନ୍ତା ଲାଗ୍ସି ସେମାନେ ଜାନିଛନ୍। ଆର୍ ହେନ୍ତା ବି ମୁଇଁ ଏକ୍ସପିରିଏନ୍ସ ବାଲା ନାଇଁ ସେ, ଏବେ ଏବେ ନୂଆ ନୂଆ ମୁଇଁ 2-3 ମାସ୍ ହେଇଛେ ଭିଡିଓ କି ବ୍ଲଗ୍ ମାନେ ବନାସି। ଆଉ ଯେନ୍ ଦିନ ମୋର୍ ବି ହେଇଯିବା 2-3 ବର୍ଷ କି କାଣା ବେଲେ ସେ ବେଲକେ ସେମାନେ ଦେଖବେ। ତ ଏଛେନ୍ ମୁଇଁ କାହାର କଥା ତ ମୁଇଁ ନାଇଁ ଧରେ, ହେଲେ କହେସେ ଯେ ଆଜି ଟିକେ କହିଦେଲି। ଆଉ ଚାଲ, ଆଜି ମୁଇଁ ତମକେ କାଣା କହୁଛେ। ଆମର ବିହା ଘର ଆରମ୍ଭ ନାଇଁ ହେବାର ତାହେଲେ ଦୁଇଟା ନାଚବାଟା ଦେଖ ଆରମ୍ଭ କରିଦେଲେନେ ପୁରା। କଲର୍ ମରା ଚାଲିଛେ, ଆର୍ ଇ ଦୁଇ ଲୋକ୍ ନାଚବାଟା ପୁରା ଆରମ୍ଭ କରିଦେଲେ ଦେଖ। ସୀତା ମାଇଲା ବାହାରୁ, ଆର୍ 2 ଦିନ ପରେ ଭାଇ ଆମର ବିହା ଅଛେ। ତ ସୀତା ନିକେ ଦେଖ ଆସଲା ଆର୍ କଲର୍ ମାରବାଟା ଆରମ୍ଭ କରିଦେଲା। ଆର୍ ଦେଖ ଇନେ ଆର୍ 2 ଦିନର ପରେ ନିକେ ଆମର ବିହା ଅଛେ, ହେନ ଲାଗି ଇନେ କଲର୍ ମରା ଚାଲିଛେ, ଠିକ୍ ଅଛେ।